ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ସୋୟାବିନ୍ ବଡ଼ି ତରକାରୀର ରେସିପି। ଆପଣମାନେ ବି ଇ ପ୍ରୋସେସରେ ଇ ତରକାରୀକେ ବନେଇକି ଗରମା ଗରମ ଭାତ, ରୁଟି, ପରଠା ସାଙ୍ଗେ ଆପଣମାନେ ଏନ୍ଜୟ କରିପାରବେ। ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଆଉ ଇ ପ୍ରୋସେସରେ ଆପଣମାନେ ଥରେ ବନେଇକି ଟେଷ୍ଟ କରୁନ୍, ସମସ୍ତେ ପସନ୍ଦ କରବେ। ଆଉ ଆଜିର ଇ ରେସିପି ଆପଣମାନଙ୍କୁ ଟିକେ ବି ଯଦି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆପଣମାନେ ଭିଡିଓକେ ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଡେରି ନାଇଁ କରିକି ଆଜିର ଇ ସୁଆଦିଆ ସହଜ ସୋୟା ବଡ଼ିର ଆଳୁ ତରକାରୀର ରେସିପି ଆରମ୍ଭ କର୍ମା। ତ ଇନେ ଗୁଟେ ଜାଗାରେ ମୁଇଁ ନେଇଯାଇଛେଁ 2 କପ୍, ବଡ଼ କପ୍ରେ ଭର୍ତ୍ତି କରିକି ସୋୟାବିନ୍ ବଡ଼ି ନେଇଯାଇଛେଁ। ଆପଣମାନଙ୍କୁ ଯେତ୍କି ଦରକାର ସେ ହିସାବରେ ଆପଣମାନେ ୟୁଜ୍ କରିପାରବେ। ତ ଚାଲୁନ୍, ଏବେ ଆମେ ଇନେ ଟିକେ ନୁନ୍ ଦେଇଦମା। ନୁନ୍ ଦେଇ ସାରଲା ପରେ ଆମେ ଗରମ ପାଣି ଆଡ଼୍ କରିଦମା। ତ ଦେଖିପାରୁଥିବେ, ଇନେ ଗରମ ପାଣି ଦେଇ ସାରଲା ପରେ ସ୍ପୁନ୍ ସାହାଯ୍ୟରେ ଟିକେ ଆପଣମାନେ ଏନ୍ତା ଟିକେ ସେଟ୍ କରିଦେବେ। ଆଉ ଆମେ ଭଲ୍ କରି ଭିଜବାର୍ ଲାଗି ଆମେ କଭର୍ କରିକି ଛାଡ଼ିଦମା ସାଇଡ଼୍ କରିକି। ଇନେ ମୁଇଁ ଆପଣମାନକେ ସୋୟାବିନ୍ ବଡ଼ି ଦେଖେଇ ଦଉଛେଁ। ଦେଖିପାରୁଥିବେ, 15 ମିନିଟ୍ ପାଖାପାଖି ହେଇଯାଇଛେ ଆଉ ଫୁଲିକି ପୁରା ଡବଲ୍ ସାଇଜ୍ ହେଇଯାଇଛେ। ଆଉ ମୁଇଁ ଦୁଇ ଥର ଭଲ୍ କରି ଧୁଇକି ବି ନେଇକି ଆସିଛେଁ। ଆଉ ଯେନ୍ ଏକ୍ସଟ୍ରା ପାଏନ୍ ଅଛେ, ଆମେ ହାତ ସାହାଯ୍ୟରେ ଭଲ୍ କରି ଚିପୁଡ଼ିକି ଆମେ ଗୁଟେ ପ୍ଲେଟ୍ରେ ସାଇଡ଼୍ କରିକି ରଖିଦମା ସବୁ ସୋୟା ବଡ଼ି। ତ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ପ୍ଲେଟ୍ରେ ସବୁ ଟ୍ରାନ୍ସଫର୍ କରିକି ରଖିଦେଇଛେଁ। ଆଉ ଆପଣମାନେ ବି ନିହାତି ଭାବରେ ଇ ପ୍ରୋସେସ୍ ଫଲୋ କରବେ। ସବୁ ଯେନ୍ ସୋୟାବିନ୍ ବଡ଼ିରୁ ଏକ୍ସଟ୍ରା ପାଏନ୍ ଥିବା, ହାତ ସାହାଯ୍ୟରେ ଭଲ୍ କରି ଚିପୁଡ଼ିକି ଏନ୍ତା ଏକ୍ସଟ୍ରା ପାଏନ୍କେ ବାହାର କରିଦେବେ ଆଉ ଏନ୍ତା ପ୍ଲେଟ୍ରେ ଟ୍ରାନ୍ସଫର୍ କରିଦେବେ। ତ ଚାଲୁନ୍, ଏବେ ଇ ସୋୟାବିନ୍ ବଡ଼ି ପ୍ଲେଟ୍କେ ମୁଇଁ ଟିକେ ସାଇଡ଼୍ କରିକି ରଖିଦଉଛେଁ। ଆଉ ଏବେ ଆମେ ଯିମା ସୋୟାବିନ୍ ବଡ଼ି ତରକାରୀ ବନାବାର ପ୍ରୋସେସ୍କେ ଆରମ୍ଭ କର୍ମା। ଗ୍ୟାସ୍ ସାଇଡ଼୍କେ ମୁଇଁ ପଲେଇ ଆସିଛେଁ। କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍କେ ରଖିଦେଇଛେଁ ମିଡ଼ିୟମ୍ ଫ୍ଲେମ୍ରେ। ଏବେ ଆମେ ରିଫାଇନ୍ ତେଲ୍ ଆଡ଼୍ କରିଦେମା 1 ଚାମଚ ବଡ଼ ଚାମଚରେ। ତେଲ୍ ବି ହାଲକାରେ ଗରମ ହେଇଯାଇଛେ, ତ ଏବେ ଆମେ କାଣା କର୍ମା, ସୋୟାବିନ୍ ସବୁକେ ଆମେ ଆଡ଼୍ କରିଦେମା। ସୋୟାବିନ୍ ବଡ଼ି ସବୁ ଆଡ଼୍ କରି ସାରଲା ପରେ ଆମେ ଫ୍ଲେମ୍କେ ମିଡ଼ିୟମ୍ ଫ୍ଲେମ୍ରେ ରଖିକି ଆମେ ସୋୟାବିନ୍ ବଡ଼ି ସବୁ ଚାରିଆଡ଼ୁ ଉଲ୍ଟା ପୁଲ୍ଟା କରିକି ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଆମେ ଭାଜିଦେମା। ତ ଇନେ ଦେଖିପାରୁଥିବେ, 3 ମିନିଟ୍ରୁ 4 ମିନିଟ୍ ପାଖାପାଖି ହେଇଯାଇଛେ, ଆଉ ହାଲକାରେ କଲର୍ ଟିକେ ଚେଞ୍ଜ ହେଇଯାଇଛେ, ଆଉ ଭଲ୍ କରି ଟିକେ ଭାଜି ହେଇଯାଇଛେ। ଆଉ ଏବେ ଆମେ କାଣା କର୍ମା, ସୋୟାବିନ୍ ବଡ଼ି ସବୁ ଭାଜିକି ରେଡ଼ି ହେଇଯାଇଛେ, ଗୁଟେ ପ୍ଲେଟ୍କେ ଆମେ ସବୁ ସୋୟା ବଡ଼ି ସବୁ ଆମେ ଟ୍ରାନ୍ସଫର୍ କରିଦେମା। ଇନେ ମୁଇଁ ସେଇ କଢ଼େଇ ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ, ଆଉ ସେଇ କଢ଼େଇରେ ଆଉ 1 ବଡ଼ ଚାମଚ ମୁଇଁ ତେଲ୍ ଆଡ଼୍ କରିଦଉଛେଁ। ତେଲ୍ ଦେଇ ସାରଲା ପରେ ଆମେ ଟିକେ ଗରମ ହେବାର୍ ଲାଗି ଛାଡ଼ିଦେମା। ଯେତେବେଲେ ଗରମ ହେଇ ଆସ୍ବା ତେଲ୍, ଏବେ ଇନେ ମୁଇଁ ଆଡ଼୍ କରିଦଉଛେଁ ଜିରା ଆଉ କିଛି ଗରମ ମସଲା। ଗୋଟା ଗରମ ମସଲା ଆପଣମାନଙ୍କର ପାଖେ ଯାହା ବି ଥିବା, ଆପଣମାନେ ଆଡ଼୍ କରିଦେବେ। ଆଉ ତେଜପତର ବି ଯଦି ଆଭେଲେବଲ୍ ଅଛେ, ତାହେଲେ ତେଜପତର ମଧ୍ୟ ଆଡ଼୍ କରିଦେବେ। ଗୋଟା ଗରମ ମସଲା ସବୁ ଆଡ଼୍ କରି ସାରଲା ପରେ କିଛି ସେକେଣ୍ଡ ଆମେ ଟିକେ ଭାଜିଦେମା, ଲୋ ଟୁ ମିଡ଼ିୟମ୍ ମଝିରେ ରଖିକି ଫ୍ଲେମ୍କେ। ଏବେ ଆମେ ଇନେ ଦେଇଦେମା କଟା ପିଆଜ। ଦୁଇଟି ମିଡ଼ିୟମ୍ ସାଇଜ୍ର କଟା ପିଆଜ ମୁଇଁ ଆଡ଼୍ କରିଦଉଛେଁ, ଏନ୍ତା ଛୋଟ ଛୋଟ ଚପ୍ କରିକି। ପିଆଜ ଦେଇ ସାରଲା ପରେ ଆମେ ଟିକେ ଭାଜିଦେମା। ପିଆଜ ଟିକେ ଭାଜି ହେଇ ଆସ୍ଲା ପରେ ଆମେ ଅଦା ରସୁଣକେ ଟିକେ ଛେଚିକି ଆଡ଼୍ କରିଦେମା। ଅଦା ରସୁଣକେ ଆପଣମାନେ ଟିକେ ଏନ୍ତା କୁଟିକି ଆଡ଼୍ କରବେ, ବହୁତ ହି ବଢ଼ିଆ ଲାଗ୍ବା। ଆଉ ଆମେ ଆଉ କିଛି ସେକେଣ୍ଡ ଆମେ ଭାଜିଦେମା। ଅଦା, ରସୁଣ, ପିଆଜ ପୁରା ଭଲ୍ କରି ଭାଜି ହେଇଯାଇଛେ। ଏବେ ଆମେ ଇନେ ଦେଇଦେମା ଅଧା ଚାମଚ ଛୋଟ ଚାମଚରେ କଶ୍ମୀରୀ ରେଡ୍ ଚିଲି ପାଉଡର, ତାର୍ ସାଙ୍ଗେ ଆଉ ଅଧା ଚାମଚ ହଲ୍ଦି ପାଉଡର। ଆଉ ଆପଣମାନେ ଫ୍ଲେମ୍କେ ଲୋ ଫ୍ଲେମ୍ରେ ରଖିଦେବେ। ଆଉ କଶ୍ମୀରୀ ରେଡ୍ ଚିଲି ପାଉଡର ଆଉ ହଲ୍ଦି ପାଉଡରକେ ଆମେ କିଛି ସେକେଣ୍ଡ ଟିକେ ଏନ୍ତା ଭାଜିଦେମା। ତାପରେ ଇନେ କଟା ଟମାଟୋ ମୁଇଁ ଦେଇ ଦଉଛେଁ। ଟମାଟୋ ଇନେ ଦୁଇଟା ବଡ଼ ସାଇଜ୍ର ଟମାଟୋକେ ଏନ୍ତା ଛୋଟ ଛୋଟ ଚପ୍ କରିକି ମୁଇଁ ଆଡ଼୍ କରି ଦଉଛେଁ। ଟମାଟୋ କଟା ଦେଇ ସାରଲା ପରେ ଆମେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇଦେମା। ନୁନ୍ ଦେଇ ସାରଲା ପରେ ଆମେ ଭଲ୍ କରି ସବୁ ଜିନିଷ୍କେ ମିଶେଇଦେମା। ସବୁ ଜିନିଷ୍କେ ଭଲ୍ କରି ମିଶେଇ ଦେଇ ସାରଲା ପରେ ଆମେ 1ରୁ 2 ମିନିଟ୍ ପାଖାପାଖି କଭର୍ କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। 1 ମିନିଟ୍ କୁକ୍ ହେଇ ସାରଲା ପରେ ଇନେ ମୁଇଁ କଞ୍ଚା ଲଙ୍କା ଆଡ଼୍ କରି ଦଉଛେଁ। କଞ୍ଚା ଲଙ୍କା ଦେଇ ସାରଲା ପରେ ଆମେ ଆଉ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। କଭର୍ ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। ଲୋ ଫ୍ଲେମ୍ରେ ମୁଇଁ କୁକ୍ ହେବାର୍ ଲାଗି ଛାଡ଼ି ଦେଇଥିଲି। ସବୁ ଜିନିଷ୍ ପୁରା ଭଲ୍ କରି ସଫ୍ଟ ହେଇଯାଇଛେ। ତ ଚାଲୁନ୍, ଏବେ ଆମେ ଇନେ ଡ୍ରାଇ ମସଲା ସବୁ ଆଡ଼୍ କରିଦେମା। ଧନିଆ ପାଉଡର ଦେଇ ଦଉଛେଁ 1 ଛୋଟ ଚାମଚ ଭର୍ତ୍ତି କରିକି। ତାର୍ ସାଙ୍ଗେ ଆମେ ଦେଇଦେମା ଚିକେନ୍ ମସଲା 1 ଛୋଟ ଚାମଚ। ଗରମ ମସଲା ପାଉଡର ଦେଇ ଦଉଛେଁ ଅଧା ଚାମଚରୁ ଟିକେ କମ୍। ଆଉ ତାର୍ ସାଙ୍ଗେ ମୁଇଁ ଦେଇ ଦଉଛେଁ ଇନେ ଜିରା ପାଉଡର ଦେଇ ଦଉଛେଁ ଅଧା ଚାମଚ। ଇତକି ମସଲା ଦେଇ ସାରଲା ପରେ ଆମେ ଟିକେ ପାଏନ୍ ଦେଇଦେମା, 4ରୁ 5 ଚାମଚ ପାଖାପାଖି। ପାଏନ୍ ଦେଇ ସାରଲା ପରେ ସବୁ ମସଲାକେ ଭଲ୍ କରି ଆମେ ମିଶେଇ ଦେମା। ମିଶେଇ ଦେଇ ସାରଲା ପରେ କଭର କରିକି ଆଉ 1 ମିନିଟ୍ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। 1 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ, ବହୁତ ହି ବଢ଼ିଆ କଲର୍ ବି ପଲେଇ ଆସିଛେ ଆଉ ମସଲା ସାଙ୍ଗେ ସବୁ ଜିନିଷ୍ ବି ଭଲ୍ କରି କୁକ୍ ହେଇଯାଇଛେ। ତ ଏବେ ଆମେ ଇନେ ଦେଇଦେମା ସିଝା ଆଳୁ। ଦୁଇଟା ମିଡିୟମ୍ ସାଇଜର ଆଳୁକେ ମୁଇଁ ସିଝେଇ କରି ଏନ୍ତା ଛୋଟ ଛୋଟ ଖଣ୍ଡ କରିକି ଆଡ୍ କରି ଦଉଛେଁ। ଆଳୁ ଦେଇ ସାରଲା ପରେ ଆଉ 1ରୁ 2 ମିନିଟ୍ ଆମେ ଭଲ୍ କରି କୁକ୍ କରିଦେମା। 2 ମିନିଟ୍ ପାଖାପାଖି ହେଇଯାଇଛେ, ମସଲା ସାଙ୍ଗେ ଆଳୁ ବି ଭଲ୍ କରି କଷି ହେଇଯାଇଛେ। ଦେଖିପାରୁଥିବେ ଆପଣମାନେ, ଏନ୍ତା ଆଳୁ ପକେଇକି ଭଲ୍ କରି ଟିକେ ମସଲା ସାଙ୍ଗେ ଭାଜିଦେବେ। କିଛି ସମୟ ଭାଜି ହେଇ ସାରଲା ପରେ ଆପଣମାନେ ଇନେ ଆଡ୍ କରିଦେବେ ସୋୟାବିନ୍ ବଡ଼ି। ତ ଏବେ ମୁଇଁ ଇନେ ଆଡ୍ କରି ଦଉଛେଁ ସୋୟାବିନ୍ ବଡ଼ି ସବୁ। ସବୁ ସୋୟାବିନ୍ ଆଡ୍ କରି ସାରଲା ପରେ ଆଉ ଥରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ 2ରୁ 3 ମିନିଟ୍ ପାଖାପାଖି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା। 3ରୁ 4 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ବହୁତ ଭଲ୍ କରି କୁକ୍ ହେଇଯାଇଛେ। ତ ଏବେ ଆମେ ଇନେ ଗରମ ପାଏନ୍ ଆଡ୍ କରିଦେମା। ତ ଦେଖିପାରୁଥିବେ ଆପଣମାନେ, 2 ଗ୍ଲାସ୍ ପାଖାପାଖି ମୁଇଁ ଗରମ ପାଏନ୍ ଆଡ୍ କରି ଦଉଛେଁ। ପାଏନ୍ ଦେଇ ସାରଲା ପରେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ତ ଇନେ ମତେ ଆଉ ଟିକେ ପାଏନ୍ ଦରକାର ପଡ଼ଲା, ତ ଆଉ ଅଧା ଗ୍ଲାସ୍ ପାଖାପାଖି ମୁଇଁ ଗରମ ପାଏନ୍ ଆଡ୍ କରି ଦଉଛେଁ। ଗରମ ପାଏନ୍ ଦେଇ ସାରଲା ପରେ ଆମେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 6ରୁ 7 ମିନିଟ୍ ପାଖାପାଖି କଭର କରିକି ମିଡିୟମ୍ ଫ୍ଲେମ୍ରେ। ଇନେ ମୁଇଁ ଆପଣମାନକେ କଭର ଖୋଲିକି ଦେଖେଇ ଦଉଛେଁ, 6ରୁ 7 ମିନିଟ୍ ପାଖାପାଖି ହେଇଯାଇଛେ। ତ ଦେଖିପାରୁଥିବେ ଆପଣମାନେ, ବହୁତ ହି ବଢ଼ିଆ ସୁଆଦିଆ ସହଜ ଉପାୟରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ସୋୟାବିନ୍ ବଡ଼ି ଆଳୁ ତରକାରୀର ଇ ରେସିପି। ବହୁତ ହି ସୁଆଦିଆ ରେଡି ହେଇଛେ। ଆପଣମାନେ ବି ଏ ପ୍ରୋସେସରେ ଥରେ ଟ୍ରାଏ କରୁନ୍। ଆଶା କରବି ଆପଣମାନକେ ବି ରେସିପି ବହୁତ ହି ପସନ୍ଦ ହେବା। ତ ଚାଲୁନ୍, ଏବେ ଇନେ ମୁଇଁ କଟା ଧନିଆ ପତର ଆଡ୍ କରି ଦଉଛେଁ। କଟା ଧନିଆ ପତର ଆଡ୍ କରି ଦେଇ ସାରଲା ପରେ ଆମେ ଲୋ ଫ୍ଲେମ୍ରେ ଆଉ 1ରୁ 2 ମିନିଟ୍ କଭର କରିକି କୁକ୍ ହେବାର୍ ଲାଗି ଛାଡ଼ିଦେମା। ଆଉ 1ରୁ 2 ମିନିଟ୍ ପରେ କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଦେଖିପାରୁଥିବେ, ପୁରାପୁରି ସୁଆଦିଆ ସୋୟାବିନ୍ ଆଳୁ ତରକାରୀ ରେଡି ହେଇଯାଇଛେ। ଏବେ ଆମେ ଫ୍ଲେମ୍କେ ଅଫ୍ କରିଦେମା। ଆଉ ଦେଖିପାରୁଥିବେ ଆପଣମାନେ, ବହୁତ ହି କମ୍ ସମୟରେ ଆଉ ସୁଆଦିଆ ସୋୟାବିନ୍ ତରକାରୀ ରେଡି ହେଇଯାଇଛେ। ଆଶା କରବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ଆପଣମାନେ ବି ଇ ରେସିପିକେ ଇ ପ୍ରୋସେସରେ ଥରେ ବନେଇକି ଗରମା ଗରମ ଭାତ, ରୁଟି, ପରଠା ସାଙ୍ଗେ ଆପଣମାନେ ସର୍ଭ କରିପାରବେ। ଆଉ ଯଦି ଇ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଭିଡିଓକେ ଏଣ୍ଡ ତକ୍ ଦେଖିଥିବାରୁ ଆପଣମାନକେ ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଚାଲୁନ୍, ମୁଇଁ ରହୁଛେଁ। ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.